ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ଇ ଭିଡିଓ ଥିଲା କାଲିରର୍, ବେଲେ ସୋମବାର ଦିନର୍ ଥିଲା। ଆଉ ସନ୍ଧ୍ୟା ବେଲା ଟାଇମ୍ ହଉଥିଲା, ବାପା ଆନିଥିଲେ ତୁନ୍ ଶାଗ୍, ବେଲେ ଇଟା ରଖି ଦଉଛେଁ। ଘରେ ତ ବହୁତ ସାରା ତୁନ୍ ଶାଗ୍ ଥିଲା, ବାକି ବାପା ସୋର୍ ନାଇଁ ପେଇ ହେଲେ ବି ଧରି ଆନିଥିଲେ। ତ ମୁଇଁ ଯେନ୍ ଫ୍ରିଜ୍‌ର ଯେନ୍ ଡାଲା ନାଇଁ ଥିସି କେଁ, ଆମେ ଯେନ୍ ରଖ୍ସୁଁ ଯେ ଖୁରି ନା ବୋଲୁଥିଲି, ସରି, ଯେନ୍ ଆମେ ତୁନ୍ ଶାଗ୍ ରଖ୍ସୁଁ ଡାଲାଟାକେ ଭଲ୍ କରି ମୁଇଁ ଧୁଇ ଧୁଆ ଦଉଥିଲି। ତାର୍ ପରେ ସବୁ ତୁନ୍ ଶାଗ୍‌କେ ମୁଇଁ ରଖ୍ମି। ଆଉ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍ କରବେ, ନୂଆ କିଏ ଦେଖୁଛନ୍ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଚାଲ, ଭିଡିଓକେ କଣ୍ଟିନ୍ୟୁ ଦେଖ। ସବୁ ପ୍ରକାରର ପନିପରିବା ଆନିଥିଲେ। ଜଣେ ତ ମତେ କହୁଥିଲେ କି ତମେ ମହାଜନ ଏତ୍କି ତୁନ୍ ଶାଗ୍ ରେଟ୍ ହେଲା, ହେଲେ ବି ପନିପରିବା ତମେ କେତେ କେତେ ଖାଏସ, କେତେଟା ଆଇଟମ୍ ବନାସ ବୋଲିକିରି। ତ ରେଟ୍ ହେଲା କି ଜାଣା ହେଲେ ନାଇଁ ରାନ୍ଧିକିରି ଖାଇ, ନାଇଁ ରାନ୍ଧ କେଁ କହ ତ, ଏନି ପେଟ୍‌ଟା କାଁ ହେଇଛେ, ପାପି ପେଟ୍‌କେ ତ ଯେନ୍ତା ହେଲେ ବି ଭରବାର୍ ପଡ଼ବା। ସେ ନାଇଁ ଜାନେ ରେଟ୍ ହେଇଛେ କି ଶସ୍ତା ହେଇଛେ, କାଣା ହେଇଛେ ଯେ। ଆମ ଘରେ ଟିକେ ପନିପରିବା ଖାଇବାର୍‌କେ ବହୁତ୍ ଇଚ୍ଛା କରସନ୍। ହେନ୍ତେ ବି ମା ବାପା ତ ମାଂସ ମାଂସ ନାଇଁ ଖାନ୍, ଆଉ ତ ଆମେ ବି ନାଇଁ ଖାଇବାର୍ କହ ଶ୍ରାବଣ ମାସେ। ତ ତୁନ୍ ଶାଗ୍ ଟିକେ ତ ଖାଏବ। ହେନ୍ତେ ବି ଡାଏଟିଂ କରବି, ମୋର୍ ହଜବେଣ୍ଡ ଭାତ୍ ବି ଭଲ୍ କରି ନାଇଁ ଖାନ୍। ତୁନ୍ ଶାଗ୍ ଟିକେ ତାଙ୍କୁ ଭଲ୍ କରି ନାଇଁ ଦେବ ବୋଲେ କେନ୍ତା ହେବା କହ? ରାତି ରୁଟି ଖାଏବେ ଯେ ଗୁଟେ ଖାଏବେ, ଆଉ ତରକାରୀ ଖାଏବେ ପୁରା ଗିନେଟେ। ତ ସେଥିର୍ଲାଗି ତ ପନିପରିବା ଦରକାର୍। ଆଉ ଆଲୁ ତରକାରୀ, ଆଲୁ ଝୋଲ୍ କରବ, ସେ ଜିନିଷ୍ ବି ନାଇଁ ଖାନ୍। ଆଲୁ କମ୍ ଲଗାବ ବଲସନ୍, ପନିପରିବା ଟିକେ ବେଶୀ କର ବଲସନ୍। ତ ହେଥିର୍ଲାଗି ମା ଲୌକି ଗୁଟେ ବି ଘିନି ପକେଇଥିଲେ। ଲୌକିର ତରକାରୀ କରବୁ, ଆଲୁ ବାଇଗନ୍ ମିଶେଇକରି, ଆଲୁ ଟିକେ କମ୍ କରବୁ ବୋଲିଥିଲେ। ତାର୍ ପରେ ବାପା ଇଟା ଆଉଛନ୍, ମତେ କହୁଛନ୍ କି ଭୋକ୍ କଲାନ ଗୋ, କାଣା ଅଛେ କାଁ ବୋଇଲେ। ତ ମେକା ସିଝେଇଛେଁ ବାପା, ଟିକେ ଟାକ, ଟାଇମ୍ ଲାଗ୍ବା ବୋଇଲି। ତ ଦିଅ ମୋର୍ ଫଲମୂଲ୍ ଡାଲାକେ, ମୁଇଁ ଫଲମୂଲ୍ ଗୁଟେ ଦେଖଉଥିମି ତ ମୋର୍ ମେକା ସିଝବାର୍ ତକ୍ ବୋଇଲେ। ତ ମୁଇଁ ଇଆଡ଼େ ସବୁ ତୁନ୍ ଶାଗ୍‌କେ ରଖି ଦଉଛେଁ, ତାର୍ ପରେ ଦେଖମି ମେକା କେତେ ଦୂର୍ ସିଝଲାନ ଯେ। ଆଉ ଆଜି ମୁଇଁ କିଛି ବି ନାଇଁ ଖାଏଁ, ଉପାସ୍ କରିଛେଁ। ଗଲାପାଲି ନା ରୁଟି ଖାଇ ଦେଇଥିଲି, ବାକି ମତେ ସେନ ବହୁତ ଲୋକ୍ କମେଣ୍ଟ କଲେ ନାଇଁ ଖାଇବାର୍ କଥା ରୁଟି, ଉପାସ୍ କରିଛ ବୋଲିକିରି। ବେଲେ ମୁଇଁ ଇଥର ଭାବଲି କି ମେକା ଖାଇଦେସି, ଯେନ୍ତା ହେଲେ ବି ବେଲ୍ ବୁଡ଼ଲେ ତ କିଛି ବି ଖାଇବାର୍‌କେ ଇଚ୍ଛା ଲାଗ୍ବା ନା, ହେଥିର୍ଲାଗି ମୁଇଁ ମେକା ଟିକେ ଖାଏମି। ପୁଡ଼େଇ କରି ଖାଇଲେ ଟିକେ ବେଶୀ ଭଲ୍ ଲାଗ୍ସି ଯେ, ଉପାସ୍ ଧାସ୍ ଦିନେ ପୁଡ଼େଇ କରି ନାଇଁ ଖାନ୍ ନା। ଆପଣମାନେ କହେବେ ତ ଖାଏସନ୍ କି ନି ଯେ? ମୋର୍ ଶାଶୁ ମା ମନା କରସନ୍ କି ଉପାସ୍ ଧାସ୍‌ଟେ କଲେ ପୁଡ଼ାଲା ଜିନିଷ୍ ନାଇଁ ଖାନ୍ ବଲସନ୍। ତ ହେଥିର୍ଲାଗି ମୁଇଁ ସିଝେଇ ଦେଇଛେଁ, ସମସ୍ତଙ୍କର୍ ଲାଗି ସିଝେଇଛେଁ, ମୁଇଁ ବି ଖାଏମି, ମା ବି, ବାପା ବି, ନାନୀକେ ବି ଗୁଟେ ଦେମି। ଆଉ ମେକା କିଏ ଆନିଛନ୍ କହମି? ମୁଇଁ ଆନିଛେଁ। ଆଜି କାଁ ହେଲା କହମି, ମୁଇଁ ଆଉ ନାନୀ କରି ମାର୍କେଟିଂ କରି ଗଲୁ, ତ ବଜାର୍ ଆଡ଼କେ ଗଲୁ ନା, ତ ସେନ ମେକା ବସେଇଥିଲେ, ତ ମୁଇଁ କେତେକା 2 କେଜି ବାଗିର୍ ଘିନି ଆନଲି। ନାନୀ ନାଇଁ ଆନଲେ, ନାନୀ ବହୁତ୍ ସାମାନ୍ ଘିନିଥିଲେ, ଆଉ ବୋହିକେ ନେଇ ନି ପାରେ, ଗୁଟେ ସିଝାଲେ ମତେ ଗୁଟେ ଦେବୁ ବୋଇଲେ, ତ ତାଙ୍କର୍ ଲାଗି ବି ସିଝେଇ ଦେଇଛେଁ। ତାର୍ ପରେ ଇଟା ମୁଇଁ ଛତି ସନ୍ତୁଲୁଛେଁ। ବାପା ନା ସକାଲେ ତିନ୍ ପାଟେ ଛତି ଆନିଥିଲେ। ଆମର୍ ଇଆଡ଼େ ନା ସୋମବାର ଦିନ କେତେ ଶସ୍ତା ଥିଲା, 50 ଟଙ୍କା ପାରେ ଛତି ଦେଇ ଦଉଥିଲେ, ପୁରା ପିଓର ପୁଆଲ୍ ଛତିକେ। ବେଲେ ବାପା ଆନିଥିଲେ, ମା ବାପା ଟିକେ ଖାଏଲେ ବେଲାକେ, ଆଉ ମା ବାଛିକି ରଖିଦେଇଥିଲେ କିନି, ଆଜ୍ ମୁଇଁ ସନ୍ତୁଲି ଦଉଛେଁ। ଇଟା ମଙ୍ଗଳବାର ଦିନ ସକାଲେ ମୁଇଁ ରାନ୍ଧମି। ଆପଣମାନଙ୍କୁ ଭଲ୍ ଲାଗ୍ସି କି ନି ଯେ ଛତି କହେବେ? ମୋର୍ ତ ପୁରାପୁରି ଫେଭରେଟ୍ ଏ ଛତିଟା। ଇଆଡ଼େ ମୁଇଁ ଯେନ୍ ଡବା ଢପା ନାଇଁ ରଖିଛୁ କାଁ, ସବୁକେ ପୁଛି ପୁଛା ନେଲି, ତାର୍ ପରେ ଡବାମାନକୁ ରଖିଦେଲି, ଟିକେ ଧୁଇଲ୍ ଧୁଇଲ୍ ଲାଗୁଥିଲା ତ, ହେଥିର୍ଲାଗି। ଆଉ ଗୁଟେ ମୁଇଁ କାଣା ମଙ୍ଗେଇଛେଁ ଅନଲାଇନ୍ ଯେ ଆପଣମାନେ ଦେଖି ପକଉନ୍। ଇଟା ଦେଖୁନ୍, ଏପେ କି କାଣା ଗୁଟେ ନା ବଲସନ୍ କେଁ, ମତେ ଟିକେ ସୁର୍ ନାଇଁ ଲାଗ୍ବା। ହେଟା ଯେବେ ଜାଣା ବନାମି ନା ରେସିପି, ଆପଣମାନଙ୍କର ସାଙ୍ଗେ ମୁଇଁ ସିଓର ସେୟାର କରମି। ଆଉ ଆପଣମାନେ ବନାଲେନ କି ନି ଯେ ହେତି କହେବେ କମେଣ୍ଟ କରିକିରି। ତାର୍ ପରେ ମୁଇଁ ଟିକେ ସେଲ୍ ସୁଲାକେ ଟିକେ ସଫା ରଫା କରି ଦଉଛେଁ। ତାର୍ ପରେ ଦେଖମି ମୁଇଁ ମେକାକେ ସିଝଲାନ କି ନି ଯେ। ଦେଖିଲି ଯେ ସିଝିଥିଲାନ, ତାର୍ ପରେ ମୁଇଁ ଥାଲି ଗୁଟେ ଅଲଗେଇ ଦଉଛେଁ। ଆଉ ବାପା ମତେ ମଝିରେ ଦୁଇଥର କହିଥିଲେ ନ ମେକା ସିଝଲାନ କେଁ ଗୋ ମା ବୋଲି। ତ ହାଜନି ଥାଲିକେ ଯାଇକି ରଖିଦେମି ଡାଇନିଂ ଟେବଲ୍ ନ, ତାଙ୍କର୍ ଯେତେ ମନ୍ ଲାଗ୍ଲା ବାପା ଖାଏବେ, ତାର୍ ପରେ ଆମେ ପଛେ ଖାଏମୁ ନ। ଆଉ ପଡ଼ିଛେ ସବୁ ସାମାନ ପତର୍ ତଲେ, ଟିକେ ଇଗ୍ନୋର କରବେ ହାଁ, ମୁଇଁ ରନ୍ଧା ବଢ଼ା ସବୁ ସାରିଲେ ସଫା ରଫା କରମି ନ। ଆଉ ବାପାକେ ଦେଇଦେଲି, ତାର୍ ପରେ ମୁଇଁ ପନିପରିବା ଟିକେ କାଟଲି, ଆଉ ହାଜନି କରମି ମୁଇଁ ତରକାରୀ। ମା, ବାପା, ମୋର୍ ହଜବେଣ୍ଡ କରି ରୁଟି ଖାଏବେ, ସେଥିର୍ଲାଗି ମୁଇଁ ବାଇଗନ୍, ଆଲୁ କମ୍ କମ୍ ଦେଇଛେଁ, ମାଖନ୍ ଦେଇଛେଁ, ଆଉ ଲୌକି, ଆପଣମାନେ କାଣା ବଲସନ୍, ଲାଉ ବଲସନ୍ ନା? ହଁ, ହେଟା। ତ ମୁଇଁ କୁକର୍‌ରେ ବନାମି। ତେଲ୍ ଦେଇଦେଲି, ସୁର୍ସୋ ଫୁଟ୍ଲା, ତାରପରେ ଯେତେ ପନିପରିବାକେ ମୁଇଁ କାଟିଥିଲି ନା, ସବୁକେ ଦେଇଦେଲି, ନୁନ୍ ଦେଇଦେଲି, ହଲ୍ଦି ଦେଇଦେଲି, କଲର୍ ଗୁଣ୍ଡ ଦେଇଦେଲି। ଆଉ ମସଲା ମସଲି କିଛି ବି ନାଇଁ ଦିଏ, ହେନ୍ତେ ବି ସୋମବାରେ ଲେସୁନ୍ ଲୁସୁନା କି ପିଆଜ୍ ବି ତ ଖାଏବାର୍ ନାଇଁନ, ହେଥିର୍ଲାଗି ସିମ୍ପଲ୍ ତରିକା ସେ ବତଉଛେଁ, ଆଉ ବହୁତ ଭଲ୍ ବି ଲାଗ୍ସି। ଆପଣମାନେ ଟ୍ରାଏ ପଛେ କରି ଦେଖବେ, ବିଶ୍ୱାସ ନାଇଁ ଲାଗ୍ବା ବେଲେ। ତାରପରେ ଦେଖ, ମୁଇଁ ଟମାଟର ଦୁଇଟା ବି ପକେଇଦେଲି, ଫିର୍ ସେ ଇଆଡ଼୍ ସିଆଡ଼୍ କରିଦେମି, ଆଉ ବହୁତ ସାରା ପାନି ବାହାରସି ଲୌକି ଦେବ ବେଲେ। ତ ପାଏନ୍ଟା ଟିକେ ଅଁଟବାର୍ ତକ୍ ନା ସନ୍ତଲିବ, ପାଏନ୍ଟା ଅଁଟି ଗଲେ ତାପରେ ଆର୍ ଟିକେ ପାଏନ୍ ଦେଇକିରି କୁକର୍‌ର ଢକନ୍‌କେ ଲଗେଇଦେବ। ତାପରେ ଦେଖଲି ଯେ ଛତି ସତଲା ବି ରେଡ଼ି ହେଇଥିଲା ନା, ବେଲେ ଏଟାକେ ମୁଇଁ ଖୁରି ଗୁଟେ ରଖିଦଉଛେଁ ଆଉ ଢାପି ଢୁପା କରି ଫ୍ରିଜ୍ ନ ରଖିଦେମି। କେତେଟେ ଖୁରି ନା ବେସିନ୍ ନ ଗଦେଲି, ଆପଣମାନେ ଦେଖିପାରବେ, ଲାଷ୍ଟକେ ସବୁ ମାଜମି। ତାରପରେ ମତେ ଭୋକ୍ ଲାଗଲା ବେଲେ ମୁଇଁ ବି ଏଟା ବସିକିରି ଖାଇ ଦଉଛେଁ ମେକାକେ। ଆଉ ପୁରା ଥଣ୍ଡା ହେଇଥିଲା, ହେତେ ଭଲ୍ ନାଇଁ ଲାଗଲେ। ଟିକେ ଟିକେ ଗରମ୍ ଗରମ୍ ଅଛେ ଆଉ ଖାଇବ ବେଲେ ନା ବେଶୀ ଭଲ୍ ଲାଗ୍ସି। ଖାଇ ପିଇ ସାରଲି, ତାରପରେ ଦେଖଲି ପେନ୍ଟା ଅଁଟି ହେଇଥିଲା ନ, ଆନି ଜଷ୍ଟ ଟିକେ ବାଗି ପେନ୍ ଦେଇଦେଲି, କୁକର୍ର ଢକ୍କନ୍କେ ଲଗେଇଦେମି ଆଉ ଜଷ୍ଟ ଗୁଟେ ସିଟି ନି ହେଲେ ବି ଚଲବା, ସିଁ କରିଦେଲେ ବି, କୁକର୍ ବନ୍ଦ କରିଦେବ ବେଲେ ବି ମସ୍ତ ହେବା। ତାରପରେ ମୁଇଁ ଇଟା ଅଟା ଚିଟକୁଛେଁ। ମୋର୍ ହଜବେଣ୍ଡ ଖାଇବେ ଦୁଇଟା, ବାପା ଖାଇବେ ଚାରିଟା, ବେଲେ ଏନ୍ତା କରି ଛଅଟା। ଭାତ୍ ଯୁଡ଼େ ବି ଅଛେ, ମା ଖାଇଦେବେ। ଅଟାକେ ଆଘନୁ ଚିଟକି ରଖିଥିବ ନି, ମସ୍ତ ଫୁଲସି। ଫ୍ରେଣ୍ଡସ୍ ମାନେ, ରନ୍ଧାବଢ଼ା ତ ସରଲା, ଆପଣମାନେ ଦେଖିଲେ ତରକାରୀ କରିଛେଁ, ଲୌକି ଆଉ ସବୁ ମିକ୍ସ। ତ ଇଟା ମୁଇଁ ଉପରକେ ପଲେଇ ଆଇଲି, ଆଣ୍ଡ ଟିକେ ବାଗି ମୁଇଁ ଭିଡ଼ିଓ ଟିକେ ଏଡ଼ିଟ୍ ଫେଡ଼ିଟ୍ କରମି, ତାରପରେ ତଲକେ ଯିମା, ରୁଟି ରୁଟା ବନାମା। ଆଉ ମୁଇଁ ତ ନାଇଁ ଖାଏଁ, ମୁଇଁ ଏକା ଖାଇଲି, ଆପଣମାନେ ଦେଖିଲେ। ରାତି ତୁଲସୀ ପାଏନ୍ ଟିକେ ପିଇମି ଆଉ ଶୁଇମି। ଆପଣମାନେ କରସ କି ନି ଉପାସ, କହବ କମେଣ୍ଟରେ। ଯଦି ଉପାସ କରସ ତ କେନ୍ତା କରସ, କାଣା ଖାଏସ ପିଇସ, ହେଟା ବି କହବ, ହେଁ। ତ ଠିକ୍ ଅଛେ, ଚାଲ ମୁଇଁ ଟିକେ ରେଷ୍ଟ କରଛେଁ, ତାପରେ ମୁଇଁ ଭିଡ଼ିଓକେ କଣ୍ଟିନ୍ୟୁ କରମି, ହେଁ। ଟିକେ ରେଷ୍ଟ କରି ସାରଲା ପରେ ତାପରେ ମୁଇଁ ପଲେଇ ଆଇଲି ରନ୍ଧା ଘରକେ। ବେଲେ ମା ଏଟା ରୁଟିକେ ବେଲତ ଯାଉଛନ୍, ଆଉ ମୁଇଁ ଆଡ଼େ ସେକତ୍ ଯିମି। ମୋର୍ ହଜବେଣ୍ଡ ଲାଗି ପହେଲା କରି ବନାଲି, ତ ଯେନ୍ତା କହିଥିଲି, ଶୁଖା ଜିନିଷ୍ ନାଇଁ ଖାନ୍, ତେଲ୍ ଟିକେ ଦେଇଦେମି, ଉପାସ୍ ଧାସ୍ କରିଥିଲେ। ତ ତେଲ୍ ନାଇଁ ଦେଇକରି ନା ମୁଇଁ ବ୍ରେଡ଼୍ ନାଇଁ, ବଟର୍, ସରି, ବଟର୍ ଟିକେ ଦେଇଦେମି ଆଉ ରୁଟି ବନା ଯିମି। ଆପଣମାନେ କାଣା ଖାଏସ ସନ୍ଧ୍ୟା ଟାଇମ୍ରେ ଉପାସ୍ କଲେ ଯେ, କହବ ହେଁ କମେଣ୍ଟ କରିକିରି। ତ ମସ୍ତ ଲାଗ୍ସି, ବଟର୍ ଟିକେ ଦେବ ବେଲେ ରୁଟି ନା ମସ୍ତ ସଫ୍ଟ ହେସି, ଭଲ୍ ବି ଲାଗ୍ସି ରୁଟି। ତାରପରେ ଇଆଡ଼େ ମୁଇଁ ତରକାରୀ ବି ବାଢ଼ିଦେଲି ଗିନା ଗୁଟେ ନ ଗିନେଟେ, ଆଉ ତାଙ୍କୁ ଦେମି ଇଚ୍ଛା। ହେତେବେଲେ ତ ବାପା ନାଇଁ ଥି, ତାଙ୍କୁ ଡାକୁଥିନୁ, ବାପା ଆସ ଆସ ବୋଲି, ସେ ନାଇଁ ଆଉଥି, କାଣା ଗୁଟେ କରୁଥିଲେ ଯେ। ତାରପରେ ମୁଇଁ ଇଟା ଖାସ୍ତା ଆନିଥିନୁ ରବିବାର ଦିନ ଯେନ୍ ଯାଇଥିନୁ ନା ବୁଲି, ତ ମୁଇଁ ନାଇଁ ରଖିଥି, ଜରି ନ ଥିଲା ବେଲେ ଇଟା ଡବା ଗୁଟେ ନ ଭରିଦେଲି। ଆଉ ବହୁତ୍ ଭଲ୍ ଲାଗ୍ସି ଚନା ତରକାରୀରେ ସାନିକରି ଖାଇବ ବେଲେ ଖାସ୍ତାଟା, ବେଲେ ଚାଟ୍ ବନାଲେ କହ ତ। ତ ଇଟା ମୁଇଁ ସୁଖା ବନଉଥିଲି ବାପାର୍ ଲାଗି, ବାପାକେ ବି ଇହାଚିନି ମୁଇଁ ଦେଇଦେମି, ମା ବି ବସିଯିବେ। ତାପରେ ଯଦି ଖୁଇନା ଅଛି ମାଜି ମୁଜା ଦେମୁ ଆଉ ସିଧା ଶୁଇମୁ। ଉପାସ୍ ଧାସ୍ ଟିକେ କରିଥିଲେ ଭଲ୍ ନାଇଁ ଲାଗେ ନା, ଶୁଇଲା ଯାକି ଭଲ୍ ଲାଗ୍ସି। ତ ମୁଇଁ ପ୍ରଡ଼କ୍ଟ ମାନେ ଟ୍ୟାଗ୍ କରିଦେଇଥିମି, ସେଟା ଆପଣମାନେ ଯାଇକରି ଚେକ୍ କରବେ, ଭଲ୍ ଲାଗ୍ବାନି ବେଲେ ଅର୍ଡ଼ର୍ କରବେ, ଭଲ୍ ନାଇଁ ଲାଗଲେ ନାଇଁ କରବେ। ବହୁତ୍ ଲୋକ୍ କହେସନ୍ ହେନ୍ତା ଜିନିଷ୍ ମାନେ ନାଇଁ କହ, ବୋର୍ ଲାଗ୍ସି ବୋଲି। ତ ଯେନ୍କୁ ଭଲ୍ ନାଇଁ ଲାଗ୍ବା ଟିକେ ସ୍କିପ୍ କରିଦେବେ, ହେଥି କାଣା ଅଛେ। ବାକି ଘାଏ ଯାଇକରି ଚେକ୍ କରି ଦେଖିବେ କେଁ କେଁ ପ୍ରଡ଼କ୍ଟ ମାନେ ଅଛେ ଯେ, ଭଲ୍ ଲାଗ୍ବା ବେଲେ ଅର୍ଡ଼ର୍ କରବେ, କାଣା ଅଛେ, ହେ କି ନି? ତ ଠିକ୍ ଅଛେ, ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ନୂଆ କିଏ ଦେଖୁଛ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ତ ରହୁଛେଁ, ଟାଟା।